ଆମର ଦୁଇ ଜଣଙ୍କର କିଛି ସ୍ପେଶାଲ ମୋମେଣ୍ଟ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଏଇଟା ହଉଛି ଆମର ଆନିଭର୍ସରୀ ଦିନର କଥା। ଆଉ ଆନିଭର୍ସରୀ ଦିନ ଆମେ ଯାଇଥିଲୁ ମନ୍ଦିର। ମନ୍ଦିର ଫିରଲା ବେଲକେ କିନି ଆମର ରାନୁ ଆମକୁ ସରପ୍ରାଇଜ ଉପରେ ସରପ୍ରାଇଜ ଦେଇଥିଲା। ଆଉ ସେଥିର ଭିତରୁ ଆମକୁ ବାଟୁ ଯେନେ ୱେଲକମ୍ କରିକି ଆଣଲା କିନି, ମାନେ ବନ୍ଦାପନା କରିକି ଭିତରକେ ଢୁକାଲା, ସେ ଖୁସି କାଣା କହେମି, ଆମେ ତ ଏକ୍ସପେକ୍ଟ ବି ନି କରିଥାଇ, ଆମେ ଏ ବିଷୟରେ କିଛି ଭାବି ବି ନି ଥାଇ। ତ ସଡନଲି ଆମକୁ ଅଟକ ଅଟକ ବଏଲା ଆଉ ସାଙ୍ଗେ ସାଙ୍ଗେ ଆମକୁ ଯେନ୍ ଗୃହ ପ୍ରବେଶ କରିକି ଭିତରକେ ଦୁଇ ଜଣକୁ ଆଣଲା, ଆମକୁ ଆମର ମ୍ୟାରେଜ୍ ଦିନ ଯେନ୍ତା କି ଢୁକେଇଥିଲେ, ସେ ଫିଲିଙ୍ଗସଟା ଏକା ମନେ ପଡ଼ିଗଲା, ସୋର ପଡ଼ିଗଲା। ସେ ଫିଲିଙ୍ଗସ ତ ସବୁବେଳେ ମନେ ଥିସି, କିନ୍ତୁ ସେଟା ଆଉ ଥରେ ପୁନରାବୃତ୍ତି ହେଇଗଲା। ତ ସେ ଖୁସି ନି କହୁନ, ବହୁତ ହି ଖୁସି ଲାଗଲା। ଆଉ ତାର ସାଙ୍ଗେ ଫିର୍ ମଙ୍ଗଳସୂତ୍ର, ଚୁଡ଼ି, ସିନ୍ଦୁର ସବୁ ଜିନିଷ ରେଡ଼ି କରି ରଖିଥିଲା, ଯେନ୍ତା କି ଦୀପ ଜାଲିକି ରଖିଥିଲା। ଦୀପ ସାମ୍ନାରେ ମୋର ଦିଦିକେ ଆଉ ଥରଟେ ମ୍ୟାରେଜ୍ କର ଜୁଇଁ ବଏଲା। ଆଉ ସାଙ୍ଗେ ସାଙ୍ଗେ ନି ଏଇଟା ସବୁ ମତେ ସେ ପିନ୍ଧାଲେ। ସେ ଗୁଟେ ଖୁସି, ନିଜର ଆନିଭର୍ସରୀ ଦିନ ନିଜର ହଜବେଣ୍ଡର ହାତରୁ ଆଉ ଥରଟେ ସିନ୍ଦୁର ଆଉ ଚୁଡ଼ି, ମଙ୍ଗଳସୂତ୍ର ଏସବୁ ଯେତେ ପାଇବାର ଖୁସି, ବହୁତ ହି ଖୁସି ଦଉଥିଲା ଏଇ ସବୁ ଜିନିଷ। ଆଉ ଆମର ରାନୁ ମୁଡ଼େ ଏତେ ବୁଦ୍ଧି ଜ୍ଞାନ, ସେ ଏତେ ବଢ଼ିଗଲାନ, ଏଇ ଦିନ ମୁଇଁ ଏକା ଜାନଲି। ଆଉ ସେ କିନି ବହୁତ କିଛି ଆମର ଲାଗି କରିଛେ, କରୁଛେ। ଆଉ ଦେଖମା, ଭଗବାନ ଯେବେ ବି ସମୟ ଦେବେ, କିନ୍ତୁ ରାନୁ ଲାଗି କରବା ଲାଗି କିଛି ବି କିନି ଆମେ ତ ପଛକେ ନି ହଟୁ। କାହିଁ ଆମର ଲାଗି ସେ ଯେନ୍କା ଯେନ୍ ଟାଇମ୍ରେ ଆମେ କିଛି ବି କରି ନି ପାରୁଥିଲୁ, ସେ ଟାଇମ୍ରେ ଆମର ସାଙ୍ଗେ ସେ ରହୁଛେ ଆଉ ଆମକୁ ବହୁତ କିଛି ହେଲ୍ପ କରୁଛେ, ଆମକୁ ଖୁସି ବି ଯେନ୍ତି ମିଳୁଛେ ସେଟା କରୁଛେ। ତାର ସାଙ୍ଗେ ସାଙ୍ଗେ ଆମର ଘର ପରିବାରକେ ପୁରା ସମ୍ଭଲେଇ ନେଲା ଭଳିଆ ସମ୍ଭଲଉଛେ ସେ। ଆପଣମାନଙ୍କ ସାଙ୍ଗେ ଭିଡ଼ିଓ ମାନେ ସେୟାର କରୁଛେଁ, ସବୁ କିଛି ଭିଡ଼ିଓ ଦେଖିକି ଜାନି ବି ପାରୁଥିବେ। ଘରର ପ୍ରତ୍ୟେକଟା କାମ କରବାର ସାଙ୍ଗେ ସାଙ୍ଗେ କିନି ମାନେ ପୁରା ଫ୍ୟାମିଲି ମେମ୍ବର୍ସ କେନ୍ତା କଲେ ଖୁସି ହେବେ, କାହିଁ କାଣା କରିକି ଖୁସି କରିପାରମି, ସବୁବେଳେ ତାର ଗୁଟେ ସତ ଚେଷ୍ଟା ଥିସି। ତ ମୁଇଁ ଭଗବାନଙ୍କର ପାଖରେ ପ୍ରାର୍ଥନା କରମି ଯେ ଘର ପରିବାର ଲାଗି ଏତେ ଜିନିଷ ଭାବୁଛେ, ଏତେ କଥା ଭାବୁଛେ, ଭଗବାନ କରୁନ୍ ତାର ଜୀବନରେ ବି ଭଗବାନ ଖାଲି ଖୁସି ହିଁ ଖୁସି ରଖିଥାଉନ୍। ମ୍ୟାରେଜ୍ ଆନିଭର୍ସରୀ ଦିନ କିନି ଆମର ଲାଗି ବହୁତ ହି ସ୍ପେଶାଲ କରିଥିଲା, ଯେନ୍ଟା କି ମୁଇଁ ବିହା ଦିନ ବି ନି କରି, ଯେନ୍ଟା କି ମାନେ ଅଳତା ପାଦ ଛାପ ଯେନ୍ ରଖସନ୍ କି ହଳଦୀ ଛାପ ବି ଘରେ ଦେସନ୍, ନୂଆ ବୋହୂ ଆସିଲେ, ସେ ସବୁ ଫିଲିଙ୍ଗସ୍ ମୁଇଁ ନି ପାଇଥାଇ। କାଁ ହେଲେ ବେଲେ ଇ ରିଚୁଆଲ୍ସ ଆମକୁ ନି କରିଥାଏ ଆମର ବିହା ବେଲେ। ତ ମୁଇଁ ବହୁତ ଖୁସି ହେସି ଭିଡ଼ିଓ ଦେଖିକରି ଇ ରିଚୁଆଲ୍ସ ମାନେ ଯେନ୍ ମାନେ କରୁଥିସନ୍। ତ ଆମର ରାନୁ ସାଙ୍ଗେ କେତେବେଲେ ଏନ୍ତା ଭିଡ଼ିଓ ଦେଖଲା ମାନେ କହିଥିମି, କାଁ ହେଲେ ମତେ ବି ଭଲ ଲାଗ୍ସି ଏଇଟା କରବା ଲାଗି ବୋଲିଥିମି। ତ ସେ ବି ମତେ ଖୁସି କରବା ଲାଗି କିନି ଦେଖୁନ୍ ଇ ରିଚୁଆଲ୍ସଟା ବି ରେଡ଼ି କରି ରଖିଥିଲା, ଯେନ୍ଟା କି ହଳଦୀ ଛାପ ମୁଇଁ ଘରେ ଯେତେ ଦେଲି। ଆଉ ଏ ସବୁ କରିକି ମତେ ବହୁତ ଖୁସି ଲାଗଲା। ଯାର ପାଖେ ବି ଏନ୍ତା ଭଉଣୀ ଅଛନ୍, ତାର ପାଖେ ସାରା ଦୁନିଆର ଖୁସି। ସତ୍ କିନି ଫ୍ରେଣ୍ଡ, ମତେ କମେଣ୍ଟ କରିକି ଜଣାବେ।